ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକିରି, କିଛି ନୂଆ ଖବର ନେଇକିରି। ଯେନ୍ତା ଆପଣମାନେ ଜାନୁଛନ୍ ଯେ 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ, ଆଉ ତାର୍ ବାଦ ବିଭିନ୍ନ ଦଲ୍ ତାଙ୍କର୍ ଟିକେଟ୍ ଆଶାୟୀମାନକେ ଟିକେଟ୍ ବି ବାଣ୍ଟି ଦେଇଛନ୍, ତାଙ୍କର୍ ପ୍ରାର୍ଥୀ ଚୟନ କରିଦେଇଛନ୍, ଆଉ ଏଣିକି ଏଣିକି ମାନେ ପ୍ରଚାର ପ୍ରସାର ବି ଆରମ୍ଭ ହେଇଯାଇଛେ। ଆଉ ମୁଇଁ ଯେନ୍ତା ଆପଣକେ ଆଘରୁ ବି ସୂଚନା ଦେଇଛେଁ, ଫେର୍ କହୁଛେଁ ଯେ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରର ପ୍ରାର୍ଥୀ ରୂପରେ ନିଜକେ ମୁଇଁ ଆପଣଙ୍କର ସାମ୍ନାରେ ଉପସ୍ଥାପନ କରିଛେଁ। ଆପଣଙ୍କର ନିଜର ପ୍ରାର୍ଥୀ ହିସାବରେ ମୁଇଁ ଆଗକେ ଆସିଛେଁ। ଆଉ ଯେନ୍ ଇ ଚିରାଚରିତ ରାଜନୀତି ଚାଲିଛେ, ଆଉ ଯେନ୍ ଆମର୍ ଅଞ୍ଚଳର ବିକାଶଟା ଗୁଟେ ପ୍ରକାର ଥମି ଯାଇଛେ, ସେ ବିକାଶକେ ତ୍ୱରାନ୍ୱିତ କରିକେ ଯେ ମୁଇଁ ନିଜେ ଆଗକେ ଆସିଛେଁ। ନିଶ୍ଚିତ ଭାବରେ ଆପଣମାନଙ୍କର ସମର୍ଥନ କାମନା କରୁଛେଁ, କାଏଁଯେ କି ମୁଇଁ ଆପଣଙ୍କର ହିଁ ପ୍ରାର୍ଥୀ ଆଏଁ, ଆପଣଙ୍କର ଇଟା ସ୍ୱାଭିମାନର ଲଢ଼େଇ ଆଏ, ସୁନ୍ଦରଗଡ଼ର ସ୍ୱାଭିମାନର ଲଢ଼େଇ ଆଏ। ଆମେ କେତେ ଦିନ ଇ ଅଞ୍ଚଳବାସୀ ଏନ୍ତା ସହେମା? ବିସ୍ଥାପନ ସମସ୍ୟାନୁ ନେଇକିରି, ଆମର୍ ଦାଦନ ସମସ୍ୟାନୁ ନେଇକିରି, ବେରୋଜଗାରୀନୁ ନେଇକିରି ସବୁ ଜିନିଷ୍ ସହେମା କାଏଁ? ଯେହେତୁ ଆମର୍ ଇନୁ ମାନେ ଦେଖୁନ୍, ରୟାଲ୍ଟି ବାବଦରେ, ରାଜସ୍ୱ ବାବଦରେ କୋଟି କୋଟି ଟଙ୍କା, ଶହ ଶହ କୋଟି ଟଙ୍କା ମାନେ ଉଭୟ ରାଜ୍ୟ ସରକାର ଆଉ କେନ୍ଦ୍ର ସରକାର ନଉଛନ୍। ତାର୍ ବଦଲରେ ଆମର୍ ଇନ ଅଞ୍ଚଳର ଲୋକମାନକେ ମିଲୁଛେ କାଣା? ବେକାରୀ ସମସ୍ୟା ମିଲୁଛେ। ତାର୍ ବାବଦରେ ଆମର୍ ଇନ ଲୋକକେ ମିଲୁଛେ କାଣା? ବିସ୍ଥାପନ ସମସ୍ୟା ଭୋଗିକା ଯେ ପଡୁଛେ। ତାର୍ ବଦଲରେ ଆମର୍ ଲୋକକେ ଇନେ କାଣା ମିଲୁଛେ? ମାନେ ଦୁର୍ଘଟଣା ଥି ଆମର୍ ଇନ ଲୋକମାନେ ମରୁଛନ୍, ଯେହେତୁ ମାନେ କୋଇଲା ଟ୍ରାନ୍ସପୋର୍ଟିଂ ନୁ ବିଭିନ୍ନ ଜିନିଷ୍ ଟ୍ରାନ୍ସପୋର୍ଟିଂ ହଉଛେ, ଟ୍ରକ୍ ଯେତେ ଚାଲୁଛେ, ଆମର୍ ହି ଲୋକ୍ ମରୁଛନ୍। ପ୍ରଦୂଷଣ ଥି ଦେଖୁନ୍ କେତେ ମାନେ ଲୋକ୍ ରୋଗଗ୍ରସ୍ତ ହଉଛନ୍। ଇ ସବୁ ଜିନିଷ୍ ଆମକେ ସହିକା ଯାଏ ପଡୁଛେ, କିନ୍ତୁ ତାର୍ ବଦଲରେ ଆମକେ କାଣା ମିଲୁଛେ? ଦର୍ଶକ ବନ୍ଧୁ, ଭାବୁନ୍, ଇନୁ ରାଜସ୍ୱ ଯାଇକିରି ଖର୍ଚ୍ଚା ହଉଛେ ଆପଣଙ୍କର ଭୁବନେଶ୍ୱର କଟକରେ, କିନ୍ତୁ ଇନେ ଆମର୍ ସେ ପ୍ରକାର ଖର୍ଚ୍ଚା ହଉଛେ କାଏଁ? ଭାବୁନ୍, ଆଏଜ୍ ବି ଆପଣ MCL ନୁ ଏଖେନ୍ ଯଦି ସୁନ୍ଦରଗଡ଼ ଆଏବେ, ବାଇକ୍ରେ ଆଏବେ ହେଲେ ତ ଆପଣଙ୍କର ଜୀବନ ବି ପଲେଇ ଯିବାର ସମ୍ଭାବନା ଅଛେ। ଆଉ ଧୁଇଲ୍ ଧୂସର ହେବେ, ପ୍ରଦୂଷଣର ଶିକାର ହେବେ, ସେଟା ତ ବହୁତ ମାନେ ସାଧାରଣ କଥା ହେଇଗଲାନ ଦର୍ଶକ ବନ୍ଧୁ। ହେନ୍ତା ଜୀବନ ଯିବାରଟା ବି ସାଧାରଣ କଥା ହେଇଗଲାନ। ଆପଣ ରାସ୍ତାଘାଟ ସମସ୍ୟା ଦେଖୁନ୍, ଆପଣ ପିଇବାର ପାଏନ୍ର ସମସ୍ୟା ଦେଖୁନ୍, ଭାବୁନ୍ ଯେ ଇ ସମସ୍ୟା ଦୂର ହେଇକେ ଯେ ଆଉ କେତେ ବରଷ ଲାଗ୍ବା? ସ୍ୱାଧୀନତାର 50 ବରଷ ଉପରେ ହେଇଗଲାନ, 70-75 ବରଷ ହେଲାନ, ଫିର୍ ଭି ହେନ୍ତା ଅବସ୍ଥା ଆମର୍ କାଁ ଯେ ଏନ୍ତା ଅଛେ। ଦେଖୁନ୍, ପ୍ରାୟ ମାନେ 20-30 ବରଷ ହେଇଗଲାନ, ଆମର୍ ଇନେ ମାଇନ୍ସ ଚାଲିଛେ, 30 ବରଷ ଉପରେ ହେଇଗଲାନ, ଫିର୍ ଭି ଆମର୍ ଇନର୍ ଲୋକ୍ ବେରୋଜଗାର ହେଇକିରି କାଁଜେ ବୁଲୁଛନ୍। ଆମର୍ ଇନର୍ ପଏସା ଥି ଯାଇକିରି ଦୁସରା ଜାଗାରେ ବିକାଶ ହଉଛେ, କିନ୍ତୁ ଆମର୍ ଇ ଅଞ୍ଚଳର ବିକାଶ କାଁଜେ ନି ହେବାର୍? ଆମର୍ ଯେନ୍ ନେତାମାନେ ଅଛନ୍, ଆମକେ ଠିକ୍ ଭାବରେ ନେତୃତ୍ୱ ଦେଇଛନ୍ କେଁ? ମୁଇଁ ସେତେବେଲେ, ସେଥିର୍ ଲାଗି ମୁଇଁ ଆପଣମାନକେ ସବୁବେଲେ ବିକଳ୍ପ ନେତୃତ୍ୱ ଦେମା କହିକିରି କହୁଥିଲି। ଆଉ ସେଇ ବିକଳ୍ପ ନେତୃତ୍ୱ ହିସାବରେ ମୁଇଁ ଆପଣମାନଙ୍କର ସାମ୍ନା ଥି ଆସିଛେଁ। ଆଉ କମ୍ ସେ କମ୍ ଆମେ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରନୁ ଇ ପରିବର୍ତ୍ତନର ସ୍ୱରକେ ଉତ୍ତୋଳନ କର୍ମା ଆଉ ପରିବର୍ତ୍ତନ ଆନବାର୍ ଲାଗି ଚେଷ୍ଟା କର୍ମା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ହୁଏତ ଆମେ ପରିବର୍ତ୍ତନ ଆନି ନି ପାରୁଁ, କିନ୍ତୁ ପରିବର୍ତ୍ତନ ଆନବାର୍ ଲାଗି ଆମେ ପ୍ରୟାସ ତ କର୍ମା ଦର୍ଶକ ବନ୍ଧୁ। ଆଉ ପରିବର୍ତ୍ତନ ଆନବାର୍ ଲାଗି ଯଦି ଆମେ ପ୍ରୟାସ ବି ନି କର୍ମା ହେଲେ କେନ୍ତା ହେବା ଦର୍ଶକ ବନ୍ଧୁ? ଆପଣ ଭାବୁନ୍, ଏଖେନ୍ ଯେନ୍ ଯେନ୍ ପ୍ରାର୍ଥୀ ବି ଆଗକେ ଆସିଛନ୍, କେହି ତ ନମିନେସନ୍ ନି ଭରି, କିନ୍ତୁ ବିଭିନ୍ନ ରାଜନୈତିକ ଦଲ୍ ଯେନ୍ ଟିକେଟ୍ ଦେଇଛନ୍, ଯେନ୍ ପ୍ରାର୍ଥୀମାନକେ ଟିକେଟ୍ ଦେଇଛନ୍, ଆପଣ ଚିନ୍ତା କରୁନ୍, କିଏ ମାନେ 5 ବରଷ MLA ଥିଲା, କିଏ 10 ବରଷ MLA ଥିଲା, ଆଉ କେନ୍ ପ୍ରାର୍ଥୀମାନେ ନିଶ୍ଚିତ ଭାବରେ ଆପଣଙ୍କର ପ୍ରତିନିଧିତ୍ୱ ଦଉଥିଲେ ବିଭିନ୍ନ ପଞ୍ଚାୟତ ଇଲେକ୍ସନ୍ ଥି ହଉ ଜିତିକିରି ୟା ବିଭିନ୍ନ ଜାଗାରେ, ସେମାନେ ଆପଣକେ ନେତୃତ୍ୱ ଦେଇଛନ୍। ନିଶ୍ଚିତ ଭାବରେ ଆପଣମାନେ ସମସ୍ତଙ୍କର କାର୍ଯ୍ୟ, ତାପରେ ମୁଇଁ ଯେନ୍ ସାମ୍ବାଦିକ ହିସାବ ଯେନ୍ କାମ କରିଛେଁ, ବିଭିନ୍ନ ସମୟରେ ବିଭିନ୍ନ ସମସ୍ୟା ଆପଣଙ୍କର ଉପସ୍ଥାପନ କରିଛେଁ, ଆପଣଙ୍କର ପ୍ରଶାସନ ସାମ୍ନାଥି ଆପଣ ସମସ୍ତଙ୍କର କାର୍ଯ୍ୟକେ ତର୍ଜମା କରବେ, ଆଉ କିଏ ଆପଣକେ ମାନେ ଭବିଷ୍ୟତରେ ଆପଣକେ ଠିକ୍ ନେତୃତ୍ୱ ଦେବା, ପ୍ରଶାସନ ସାମ୍ନାଥି, ସରକାରଙ୍କ ସାମ୍ନାରେ, ବିଧାନସଭାରେ ଆପଣଙ୍କର ଯିଏ ଆପଣଙ୍କର ଦାବି ଉପସ୍ଥାପନ କରିପାରବା, ସେ ଲୋକକେ ଆପଣ ନେତୃତ୍ୱ ଦେବେ କହିକିରି ମୋର ଆଶା ଅଛେ। ଆପଣକେ ଦର୍ଶକ ବନ୍ଧୁ ଦେଖୁନ୍, ଗୁଟେ ଏକ୍ଜାମ୍ପଲ୍ ଦେଉଛେଁ, ଯେନ୍ତା କି ଆପଣକେ ଷ୍ଟାର୍ଟିଂନୁ ମୁଇଁ କହେଲି, ଏଖେନ୍ ଯେନ୍ ରାଜନୀତି ଯେନ୍ ହିସାବରେ ଚାଲିଛେ, ସମସ୍ତେ କିଏ ନିଜର ନିଜର ଦଲର ପ୍ରଚାର କରୁଛନ୍ ଦର୍ଶକ ବନ୍ଧୁ, ଯେ ଆମର୍ ଦଲ୍ ଆଇଲେ ଏନ୍ତା ହେବା, ଆମର୍ ଦଲ୍ ଅଛେ ଏନ୍ତା କରୁଛେ କହିକିରି। ନିଶ୍ଚିତ ଭାବରେ ମୁଇଁ ସବୁବେଲେ କହେସି, ଯେନ୍ସି ବି ପ୍ରାର୍ଥୀମାନେ ଏ ଯେନ୍ ଏଖେନ୍ ଉଠିକେ ଯେ ଚେଷ୍ଟା କରୁଛନ୍, ରାଜନୀତିରେ ଏଖେନ୍ ପଦାର୍ପଣ କରିଛନ୍, ଆଘରୁ ଅଛନ୍, ସେମାନେ ଯେନ୍ ଏଖେନ୍ ନମିନେସନ୍ ଫାଇଲ୍ କରବେ ଆଗାମୀ ଦିନ ଥି, ଆମେ ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରର କଥା କହେମା ଦର୍ଶକ ବନ୍ଧୁ, ଯେନ୍ ବିଧାୟକ ପ୍ରାର୍ଥୀମାନେ ନିର୍ବାଚନରେ ଉତ୍ତୀର୍ଣ୍ଣ ହେବେ, ଭାଗ ନେବେ ଅବତୀର୍ଣ୍ଣ ହେଇକରି, ନିଶ୍ଚିତ ଭାବରେ ସେମାନେ କାଣା କରିପାରବେ ସେ ଜିନିଷଟାକେ ଲୋକଲୋଚନକେ ଆନବାର କଥା। ଆଉ ତାଙ୍କର ପାର୍ଟି କାଣା କରବା ସେ ଜିନିଷଟାକେ ସେମାନେ କହିପାରନ୍ ଦର୍ଶକ ବନ୍ଧୁ। କିନ୍ତୁ ସେମାନେ କାଣା କରବେ କି ନି କରବେ ସେଟା ଦୁସରା କଥା, କିନ୍ତୁ ମୁଇଁ କାଣା କରବି ନିଶ୍ଚିତ ଭାବରେ ଆପଣଙ୍କ ସାମ୍ନାଥି ମୁଇଁ ନେଇକରି ଆସିପାରବି ଆଉ ଆସିଛେଁ ବି। ଦେଖୁନ୍, ଯେନ୍ତା କି ବିଭିନ୍ନ ସମୟରେ ଯେନ୍ତା ମୁଇଁ ତିନ୍ ଚାରିଟା ଭିଡ଼ିଓ ହେଲାନ କହି ଯାଉଛେଁ ଯେ ମୁଇଁ କାଣା ଏ କହିକିରି, ହେନ୍ତା ନିଶ୍ଚିତ ଭାବରେ ଗୁଟେ ମ୍ୟାନିଫେଷ୍ଟୋ ଭାବୁନ୍ ଯେ ମୁଇଁ ଯଦି ଜିତବି ବିଧାୟକ ରୂପେ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରନୁ ନିର୍ବାଚିତ ହେଇକରି ଯିବି ବିଧାନସଭାକେ, ନିଶ୍ଚିତ ଭାବରେ ଆମର ସୁନ୍ଦରଗଡ଼ ଅଞ୍ଚଳର ସ୍ୱରକେ ଆହୁରି ଦୃଢ଼ କରବି। ଆପଣ ଦେଖୁନ୍, ଯେନ୍ ବିଧାୟକ ମାନେ ଆଗରୁ ବି ଥିଲେ, ଆମର ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରନୁ ନେତୃତ୍ୱ ଦଉଥିଲେ ଆମର ସୁନ୍ଦରଗଡ଼କେ, ଭାବୁନ୍ ସେମାନେ କାଣା କରୁଛନ୍। ଭାବୁନ୍ ସେମାନେ MCL ସାମ୍ନାଥି କେବେ ଦାବି ରଖିଛନ୍ କି ଆଜ୍ ବି ପବ୍ଲିକ ସାମ୍ନାଥି କହେବେ ଯେ ଇନେ ଗୁଟେ ମାଇନିଂ ସ୍କୁଲ କରାଯାଉ, ମାଇନିଂ କଲେଜ କରାଯାଉ, ଯେନ୍ଟା କି ଯେନେ କି ପିଲାମାନେ ଶିକ୍ଷା ଲାଭ କରବେ, ମାଇନିଂ ବିଷୟରେ ପାଠ ପଢ଼ିକରି ଆଗାମୀ ଦିନରେ MCL, ଯେହେତୁ ଇନେ କୋଇଲା ଖଣି ଅଛେ, ଆପଣଙ୍କର ଲୁହା ଖଣି ଅଛେ ଆମର ସୁନ୍ଦରଗଡ଼ରେ, ସେନେ ସେମାନେ ଚାକିରି କରବେ। କାଏଁଯେ କି ମାଇନିଂ ପାଠ ପଢ଼ିକେ ଯେ ସେମାନେ ଦୁସରା ଜିଲ୍ଲାକେ ଯାଉଛନ୍, ଦୁସରା ରାଜ୍ୟକେ ଯାଉଛନ୍। ନିଶ୍ଚିତ ଭାବରେ ଯଦି ସେମାନେ ପାଠଟା ନି ପଢ଼ିଥିବେ, ସେ ବିଷୟରେ ଚାକିରି ମିଲବା କେନ୍ତା ଭବିଷ୍ୟତରେ? ଭାବୁନ୍, କେହି କେଭେ ମାଇନିଂ ସ୍କୁଲ କର୍ମୁ କହିକିରି ଦାବି ରଖିଛନ୍ କାଏଁ କୌଣସି ବିଧାୟକ? ନି ରଖି। ମୁଇଁ ଯଦି ଆପଣଙ୍କର ବିଧାୟକ ହେଇକରି ନିର୍ବାଚନରେ ଜିତିକିରି ଆସବି, ନିଶ୍ଚିତ ଭାବରେ ଇନେ ଗୁଟେ ମାଇନିଂ ସ୍କୁଲ ସୁନ୍ଦରଗଡ଼େ ହଉ କହିକିରି ଦାବି ଜନାବି। ଆଉ ମୁଇଁ ତ କହେବି ଯେ ହେଇପାରବା, ଯେହେତୁ ଆମର ଇନେ ଆପଣଙ୍କର DMF fund ଅଛେ, ସେନୁ ଆମେ କରିପାରମା ଦର୍ଶକ ବନ୍ଧୁ। ସେ ପ୍ରକାର ଇନେ ଯେନ୍ କଲେଜ ଗୁଡ଼ାକ ଅଛେ ଆମର ଏରିଆ ଥି, ନିଶ୍ଚିତ ଭାବରେ ସେନେ ପୁରା 100 ଶତକଡ଼ା ମାନେ ଶିକ୍ଷକ ରହେବାର ଜରୁରୀ ଆଏ। ସେ ଦାବିଟା ବି ମୁଇଁ ଉପସ୍ଥାପନ କରବି। ଯଦି ସରକାର ନେ ପଇସା ନି ହେବା, ନିଶ୍ଚିତ ଭାବରେ ଆମେ DMF ନୁ ସେ ତାର୍ ବ୍ୟୟ ବରାଦ କରିପାରମା ଦର୍ଶକ ବନ୍ଧୁ। ଆଉ ସେନେ ଆମେ ଲେକ୍ଚରାର ରଖିପାରମା, ସ୍କୁଲ ଗୁଡ଼ାଥି ଟିଚର ରଖିପାରମା, ଆମେ DMF ନୁ ସେମାନକେ ଦରମା ଦେଇପାରମା ଦର୍ଶକ ବନ୍ଧୁ। ଇ ସବୁ ଚିନ୍ତାଧାରା ଆଜିର୍ ନେତୃତ୍ୱର ହେବାର କଥା ଦର୍ଶକ ବନ୍ଧୁ। ଇଟା ଯେନ୍ତା ଦ୍ୱିତୀୟ କଥା କହେଲି। ତାର୍ ବାଦ ଆପଣ ଯଦି ଦେଖବେ ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ଯେନ୍ତା ମୁଇଁ କହେଲି, ସରକାର ନିଶ୍ଚିତ ଭାବରେ ସ୍ୱାସ୍ଥ୍ୟ ଲାଗି ବହୁତ କାମ କରିଛନ୍, ଇଟା ମାନେ ସିଓର କଥା ଏ। କିନ୍ତୁ ଆମେ କହମା କାଣା, ଆମକେ ନିଶ୍ଚିତ ଭାବରେ ଆମକେ ଫ୍ରି ଟ୍ରିଟମେଣ୍ଟ ଦିଆଯାଉ ଆମର ବିସ୍ଥାପିତ ଅଞ୍ଚଳର ଲୋକମାନକେ। ନିଶ୍ଚିତ ଭାବରେ ଇନେ ଯେନ୍ ବଢ଼ିଆ ଦେଖୁନ୍ ତ, MCL ଚାହିଁଥିତା ହେଲେ ଇନେ ଭଲ୍ ଭଲ୍ କଲେଜ ଖୁଲେଇ ପାରିଥିତା, ITI ଖୁଲେଇ ପାରିଥିତା, ଇଞ୍ଜିନିୟରିଂ କଲେଜ ଖୁଲେଇ ପାରିଥିତା, କିନ୍ତୁ କେହି କେଭେ ତାଙ୍କେ ଦାବି ନି କରି MCL କେ ଯେ ଇନେ ଇ ପ୍ରକାର କାମ କରାଯାଉ କହିକି। ଭାବୁନ୍ ଆପଣଙ୍କର ନେତୃତ୍ୱ କେନ୍ତା ଦଉଛନ୍ ସେ ବିଧାୟକ ମାନେ, ଯେନ୍ ମାନେ ବିଧାୟକ ଥିଲେ ଆଉ ଯେନ୍ MP ଯିଏ ଥିଲେ ୟା ଅଛନ୍ ବି, ସେମାନେ ଭାବୁନ୍। MCL ଗୁଟେ ହସ୍ପିଟାଲଟେ ବନେଇଛେ, ମନେ କରୁନ୍ ଦର୍ଶକ ବନ୍ଧୁ, MCL ନେ, ସେ ଦେଖୁନ୍, ସେଟା 50 କି 100 ବେଡେଡ୍ ହସ୍ପିଟାଲ ଆଏ, କିନ୍ତୁ ସେନେ ଉଚ୍ଚ ମାନର ଟ୍ରିଟମେଣ୍ଟ ଆଜ୍ ତକ୍ ମିଲି ନି ପାରବା। ସେମାନେ ଦୁସରା ନେଇ ଯାଇକରି ରେଫର ହେଇକରି, ଭାବୁନ୍ ହେନ୍ତା ଆପଣକେ କେନ୍ତା ଠକୁଛେ MCL, କିନ୍ତୁ ତାକେ କିଏ ସାହାଯ୍ୟ କରୁଛେ? ଆପଣଙ୍କର ବିଧାୟକ, ଆପଣଙ୍କର ସାଂସଦ ମାନେ। ସେମାନେ କେଭେ ମୁହୁଁ ନି ଖୁଲବାର୍ ଯେ ଇ ମାନେ MCL ଇ ପ୍ରକାର କାମ କରୁଛେ। କାଁଜେ ମୁହୁଁ ନି ଖୁଲବାର୍ ଦର୍ଶକ ବନ୍ଧୁ, ଆପଣମାନେ ଠିକ୍ ଜାଣିଛନ୍। ସେମାନେ ନିଜର ଖୁସି ରହିଯାଉଛନ୍ MCL ଦ୍ୱାରା, ଆଉ ସେମାନେ କାହାରି ଲାଗି କିଛି ନି କହବାର୍ ଦର୍ଶକ ବନ୍ଧୁ। ଭାବୁନ୍, ସାଧାରଣ ଜନତାର କଥା, ଗରିବ ଲୋକର କଥା କିଏ ଭୋଗବା? ମାଇନ୍ସ ଦେଖୁନ୍, ଆଜ୍ ନି ହେଲେ କାଏଲ୍ ସରବା କୋଇଲା, ତାର୍ ବାଦ ଆମର ସୁନ୍ଦରଗଡ଼ର କାଣା ହେବା? ନିଶ୍ଚିତ ଭାବରେ ସେଥିର୍ଲାଗି ଯଦି ଆମର ଇନର ଛୁଆମାନେ ଉଚ୍ଚ ଶିକ୍ଷା ଲାଭ କରବେ ୟା ଟେକ୍ନିକାଲ ଶିକ୍ଷା ଲାଭ କରବେ, ସୁନ୍ଦରଗଡ଼େ ଚାକିରି ନି ପାଇଲେ ବି ଦୁସରା ଜାଗାଥି ସେମାନେ ଚାକିରି ପାଇପାରବେ। ହଁ, ଇଟା ସତ୍ କଥା, MCL ସମସ୍ତଙ୍କେ ଚାକିରି ଦେଇ ନି ପାରେ କି NTPC power plant ସମସ୍ତଙ୍କେ ଚାକିରି ଦେଇ ନି ପାରେ, ୟା ଆଖେ ପାଖେ ଯେନ୍ ପ୍ଲାଣ୍ଟ ଅଛନ୍, ଆମର ସବୁ ବେକାରୀ ସମସ୍ୟାକେ ଦୂର କରି ନି ପାରନ୍। କିନ୍ତୁ ସେମାନେ ବିଭିନ୍ନ ଇନଷ୍ଟିଚ୍ୟୁଟ୍ ଖୋଲି ପାରବେ, ଯେନେ କି ଛୁଆମାନେ ଉଚ୍ଚ ଶିକ୍ଷା ଗ୍ରହଣ କରିପାରବେ, ଟେକ୍ନିକାଲ ହଉ ୟା ଅନ୍ୟ ସାଧାରଣ ଶିକ୍ଷା ହଉ। ଆପଣଙ୍କର ଲ କଲେଜ ଖୋଲି ପାରବେ, ଯେନ୍ତା ମୁଇଁ ମାଇନିଂ କଲେଜ କହେଲି ଖୋଲି ପାରବେ, ITI diploma ଖୋଲି ପାରବେ। କିନ୍ତୁ କେତେ ଝନ୍ ନେତୃବୃନ୍ଦ ଆପଣଙ୍କର ସେ ଦାବିଟା ଜନେଇଛନ୍? ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଣା ହଉଛେ? ଆଉ ସେମାନେ ଏଖେନ୍ ତାଙ୍କର୍ ନିଜର୍ ନେତୃତ୍ୱର ନାଁ ନେଇକରି ଆପଣକେ ଭୋଟ ମାଗବେ, ନିଜର୍ ଦଲର ନାଁ ନେଇକରି ଆପଣକେ ଭୋଟ ମାଗବେ। ଠିକ୍ ଅଛେ, ଯିଏ MLA ହେବା ଭାଲ ତାର୍ ସରକାର ହେଇଯିବା, ଠିକ୍ ଅଛେ, ସେଟା ବି କଥା। କିନ୍ତୁ ଆପଣ ଯଦି ଆପଣଙ୍କର ଅଞ୍ଚଳର ସମସ୍ୟା ନେଇକରି ବିଧାନସଭାରେ ଉପସ୍ଥାପନ ନି କରବେ, ହେଲେ ଆପଣଙ୍କର ସମସ୍ୟା ଲାଘବ ହେବା କେନ୍ତା? ଆପଣ ଭାବୁନ୍, ଏତ୍କି ଦିନ ହେଇଗଲାନ, ଆପଣଙ୍କର ସେନେ ପିଇକେ ଯେ ପାଏନ୍ ନି ମିଲବାର, ଆପଣଙ୍କର MCL ଅଞ୍ଚଳ ତ କାଣା ହଉଛେ? ରାସ୍ତା ନିନ। MCL କାଁଜେ ତାର୍ ଯେନ୍ ହସ୍ପିଟାଲ ଖୋଲିଛେ 50 କି 100 ବେଡେଡ୍, ସେନେ ଆପଣଙ୍କର ଉଚ୍ଚମାନର ଟ୍ରିଟମେଣ୍ଟ ଦେଇ ନି ପାରବା, ଦୁସରା ନେକେ ରେଫର ହଉଛନ୍? ଭାବୁନ୍, ସାମାନ୍ୟ ଆଗରୁ ବି ମୋର ଏଇ ପୁରୁଣା ଭିଡ଼ିଓ ଅଛେ, ସାମାନ୍ୟ ଚେକଅପ୍ ବି ସେନେ ହେଇ ନି ପାରବା, ଯେନ୍ଟା କି MCLର ଇୟରଲି ଚେକଅପ୍ ହେସି, ହେଲ୍ଥ ଚେକଅପ୍, ସେଟା ବି ସେମାନେ ଦୁସରା ଜିଲ୍ଲାଥି ଯାଇକିରି ସେନର ଏମ୍ପ୍ଲୟି ମାନେ ହେଲ୍ଥ ଚେକଅପ୍ କରିକିରି ଆଉଛନ୍। ଇଟା ହଉଛେ ଯଦି ଯେନ୍ ଭ୍ରଷ୍ଟ ନେତୃତ୍ୱ ଯଦି ଆସବେ, ଆଉ ଯଦି ଦୁର୍ବଳ ନେତୃତ୍ୱ ଆସବେ, ଇ ସବୁ ସମସ୍ୟା ହଉଛେ। ମୁଇଁ ଯଦି ବିଧାୟକ ରୂପେ ନିର୍ବାଚନ ଥି ଜିତିକିରି ଆଇବି ଦର୍ଶକ ବନ୍ଧୁ, ଆମେ ନିଶ୍ଚିତ ଭାବରେ MCLକେ କହମା ଆଉ ଦାବି ଜନାମା, ଆଉ ନିଜା ଯଦି ଇ ଦାବି ଜନାମା, ଆଉ ଯେ ଇନେ ମାନେ କଲେଜ ଖୁଲୁ, ଟେକ୍ନିକାଲ କଲେଜ ଖୁଲୁ, ଇଞ୍ଜିନିୟରିଂ କଲେଜ ଖୁଲୁ, ମାଇନିଂ କଲେଜ ଖୁଲୁ। ଆମର ଇନର୍ ଯେନ୍ ଛୁଆମାନେ, ଯେନ୍ ମାନେ ଆଡମିନିଷ୍ଟ୍ରେଟିଭ ସର୍ଭିସ ଲାଗି ଇଚ୍ଛା ବ୍ୟକ୍ତ କରୁଛନ୍, ସେମାନେ ନିଶ୍ଚିତ ଭାବରେ ଇନେ ଉଚ୍ଚମାନର କୋଚିଂ ପାଉନ୍, ସେତାର ବ୍ୟବସ୍ଥା କର୍ମା ଆମେ DMF fund. ମୁଇଁ ଚାହୁଁଛେଁ ଇ ପ୍ରକାର ଯେନ୍ ମୁଇଁ ଆପଣକେ କରିପାରବି କହିକିରି କହୁଛେଁ, ଇଟା ସମସ୍ତଙ୍କର ନେ ପହୁଞ୍ଚୁ। ଯେନ୍ MLA, MP ହେବି କହିକିରି ଯେନ୍ ମାନେ କହୁଛନ୍, ଇ ଦାବି ସେମାନେ ତାଙ୍କର ମ୍ୟାନିଫେଷ୍ଟୋରେ ନେଇକିରି ଆସୁନ୍ ଯେ ମୁଇଁ ବି ଜିତିଲେ ଇ ସବୁ କରବି କହିକିରି। ଆଉ ଖାଲି ବାହା ବାହାଇ ମାରି ଦେଲେ ନିଜର କାର୍ଯ୍ୟର ନି ହୁଏ ଦର୍ଶକ ବନ୍ଧୁ। ପ୍ରକୃତରେ ଯଦି ସାଧାରଣ ଲୋକର ଉନ୍ନତି ଚାହୁଁଛନ୍ ସେମାନେ, ଇ ସବୁ କଥା ନେଇକିରି ଆଇବେ ଦର୍ଶକ ବନ୍ଧୁ। ଭାବୁନ୍, ଏଖେନ୍ ଗୁଟେ ଜଣେ ମତେ ମୋର୍ ବଡ଼ ଭାଇ ଜଣେ ଫୋନ୍ କରିଥିଲେ ଯେ କିଛି ଦିନ ଆଗରୁ, ସେଟା ମୋର୍ ପୁରୁଣା ଭିଡ଼ିଓ ଆପଣ ଯାଇକିରି ୟୁଟ୍ୟୁବରେ ଦେଖିପାରନ୍ ଯେ ସାନ ପତ୍ରାପାଲି ସ୍କୁଲ, UP ସ୍କୁଲରେ ମାନେ କେନ୍ ଠିକାଦାର ଗୁଟେ ଯେନ୍ତା ଟ୍ରାନ୍ସଫରମେସନରେ ତିଆରି କରାହେଲା, ହେନା ହାଇସ୍କୁଲ ବି ଅଛେ। ଆପଣଙ୍କର ରୋଷେଇ ଶାଲ୍ ନିନ, UP ସ୍କୁଲରେ ମାନେ ରନ୍ଧା ଘର୍ ନିନ, ସେ ଠିକାଦାର ଅଧାରେ କାମ କରି କରି ଛାଡ଼ି ଦେଇଛେ। ସେଟା ଆପଣଙ୍କର ଲେଟ୍ରିନ୍ ବାଥରୁମ୍ ନିନ, ଯେନ୍ତା କି ଆପଣ ଜାନୁଛନ୍ ଯେ ମାନେ ସରକାର ଯେ ସ୍ୱଚ୍ଛ ଭାରତ, ସ୍ୱଚ୍ଛ ଭାରତ କହୁଛନ୍, କିନ୍ତୁ ସାନ ପତ୍ରାପାଲି ସ୍କୁଲରେ ଲେଟ୍ରିନ୍ ବାଥରୁମ୍ ନିନ, ଯେନେ ଛୁଆମାନେ ହଉ କି ଶିକ୍ଷକ ମାନେ ହଉ, ସେନେ ପରିସ୍ରା ବି କରିକେ ଯିବାର ମହା ମୁସ୍କିଲ ହେଇଯାଉଛେ, ବାହାରକେ ଯାଉଛନ୍। ଆପଣ ଭାବୁନ୍, ଇଲେକ୍ଟ୍ରିଫିକେସନର ସେ ପ୍ରକାର ସୁବିଧା ନିନ। ଭାବୁନ୍ ଅଛେ ଯେ, ଯେନ୍ ନୂଆ ବିଲ୍ଡିଂ ବନଲା, ତାର ବାଦ ସେଟାକେ ହେନ୍ତା ଛାଡ଼ି ଦେଇଛନ୍। ଭାବୁନ୍, ଇଟା ହଉଛେ ସତ୍ ଘଟଣା, ଯେନ୍ଟା କି ଆପଣ ଯାଇକିରି ସାନ ପତ୍ରାପାଲି ସ୍କୁଲରେ ଯାଇକିରି ଦେଖିପାରନ୍, ଯେନ୍ଟା କି ସଦର କନଷ୍ଟିଚୁଏନ୍ସି, ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସି, ଟାଙ୍ଗରପାଲି ବ୍ଲକରେ ଅଛେ, ଆପଣ ଯାଇକିରି ଦେଖିପାରନ୍। ହେଲେ ସେଟା ନିଶ୍ଚିତ ଭାବରେ ସେଟା ଗୁଟେ ପଲିଟିକାଲ ଇନଫ୍ଲୁଏନ୍ସ ଠିକାଦାର ହିଁ କରୁଥିବା। ଭାବୁନ୍, ଆପଣଙ୍କର ନେତୃବୃନ୍ଦ କେନ୍ତା ଠିକାଦାର ବି ତିଆରି କରୁଛନ୍, ଯେନ୍ ମାନେ କି ତାଙ୍କର ପାୱାର ବଲରେ ସେନେ କାମ ବି ଅଧାରେ ଛାଡ଼ି ଦେଇଛନ୍ ଆଉ ଚୁପ୍ ଅଛନ୍। ଆଉ ଆଗାମୀ ଦିନ ଥି ସେମାନେ ଫେର୍ ଯଦି ନିର୍ବାଚିତ ହେବେ, ହେଲେ ଭାବୁନ୍ ଯେ ଯେନ୍ ସାନ ପତ୍ରାପାଲି ସ୍କୁଲ, UP school କଥା କହେଲି, ଟାଙ୍ଗରପାଲି ବ୍ଲକର, ସେ ସ୍କୁଲର କାମ ଏଖେନ୍ ତ 3 ବରଷ ହେଲାନ କମ୍ପ୍ଲିଟ୍ ନି ହୁଏ। ଆଗାମୀ ଦିନ ଥି ଯଦି ତାଙ୍କର ପ୍ରତିନିଧି ଫେର୍ ଜିତଲା, ହେଲେ ନିଶ୍ଚିତ ଭାବରେ ସେଟା ତ ଭୁଲି ଯାଅନ୍, ତ ଆଉ କେଭେ କାମ ନି ହୁଏ। ହେଥିର୍ ଲାଗି କହୁଛେଁ, ଏଟା ଗୁଟା ଏକ୍ଜାମ୍ପଲ୍ ଦେଲି, ହେନ୍ତା ବହୁତ କିଛି ଥିବା। ହେଥିର୍ ଲାଗି ନେତୃତ୍ୱ ପରିବର୍ତ୍ତନର ସମୟ ଆସିଗଲାନ ଦର୍ଶକ ବନ୍ଧୁ, ଗୁଟେ ବିକଳ୍ପ ନେତୃତ୍ୱର ଚିନ୍ତା କରି ପଡ଼ବା। ସେଥିର୍ ଲାଗି ମୁଇଁ ନିଜକେ ସାମନାକେ ଆନିଛେଁ, ଦେବେନ୍ଦ୍ର କୁମାର ଭିତ୍ରିଆକେ ଆପଣମାନେ ବିଧାୟକ ରୂପେ ନିର୍ବାଚିତ କରୁନ୍, ଆପଣକେ ସବୁ କିଛି ମିଲବା ଦର୍ଶକ ବନ୍ଧୁ। ଯେନ୍ତା ମୁଇଁ କହେଲି, ଯେନ୍ଟା କି ଆପଣଙ୍କର ଅଧିକାର ହେ, ଯେନ୍ଟା କି ମୁଇଁ କହେଲି, ଉଚ୍ଚ ଶିକ୍ଷା ଆପଣଙ୍କର ପିଲାମାନକେ ମିଲବା, ନିଶ୍ଚିତ ଭାବରେ ଆପଣଙ୍କର ସ୍ୱାସ୍ଥ୍ୟ ସେବା ଉନ୍ନତ ମାନର ମିଲବା, ସେଟା ବି ଫ୍ରିରେ। ଆମେ DMF fund ନୁ କରାମା ଦର୍ଶକ ବନ୍ଧୁ। DMF ଫଣ୍ଡଟା ସରକାରର ନୁହେଁ, ଯେହେତୁ ଆମେ ପ୍ରଦୂଷଣ ସହୁଛୁଁ, ଯେହେତୁ ଆମର ଅଞ୍ଚଳର ବିକାଶ ଲାଗି ହିଁ ସେଇ ପଇସା ହେ, ନିଶ୍ଚିତ ଭାବରେ ସେ ପଇସା ଆମର ଲାଗି ହିଁ ଖର୍ଚ୍ଚା ହେବା, ଆମର ବିସ୍ଥାପିତ ଲୋକମାନଙ୍କର ଲାଗି ଖର୍ଚ୍ଚା ହେବା। ଯାଇକିରି କଟକ ଭୁବନେଶ୍ୱର ଥି ସେ ପଇସାକେ ଆମେ ଖର୍ଚ୍ଚା ହେଇକା ଯେ ନି ଦଉଁ। ଦୃଢ଼ ସହ କହୁଁ, ଯେନ୍ ବି MP, MLA ଥି ଉଠିଛନ୍, ସେମାନେ କହୁଁ ଯେ ଆମେ ଇ ପ୍ରକାର ପଦକ୍ଷେପ ଆଗାମୀ ଦିନ ଥି ନେମୁ କାଁ କହିକିରି। ନିଶ୍ଚିତ ଭାବରେ ସେମାନେ କେଭେ ଇ ଜିନିଷଟା ନି କହନ୍। ସେମାନେ ଭୁବନେଶ୍ୱର କଟକ ଏଗେନ୍ଷ୍ଟ ଥି କେଭେ ନି ଯାନ୍। ସେନର୍ ପଇସା କେଭେ ଆସିକିରି ସୁନ୍ଦରଗଡ଼ ଖର୍ଚ୍ଚା ନି ହୁଏ, ଉପକୂଳ ଅଞ୍ଚଳର ପଇସା। କିନ୍ତୁ ଆମର ଇ ପଶ୍ଚିମ ଓଡ଼ିଶାର ପଇସା ଯାଇକିରି ଖର୍ଚ୍ଚା ହେବା ଆପଣଙ୍କର କଟକ ଭୁବନେଶ୍ୱର। ଭାବୁନ୍, ଚିନ୍ତା କରୁନ୍ ଥରେ। ଆମର ଇନ ନେତୃତ୍ୱ ଯେହେତୁ ଦୁର୍ବଳ ହେଇଯାଉଛନ୍, ଯେହେତୁ ଆମର ଯେନ୍ତା କାଏଲ କହେଲି, ଆମର ଇନ ନେତୃତ୍ୱ ଉତ୍ପନ୍ନ ହେଇକା ଯେ ବିଭିନ୍ନ ପଲିଟିକାଲ ପାର୍ଟି ନି ଦେବା, ହେଥିର୍ ଲାଗି ଇ ସବୁ ହଉଛେ ଦର୍ଶକ ବନ୍ଧୁ। ଯେନ୍ ଇନେ ଯେନ୍ MLA, MP ଜିତଲା ବାଦ ହାତ ବାନ୍ଧିକିରି ବଇ ଯାଉଛନ୍, ନିଜର ଯେନ୍ ସ୍ୱାର୍ଥକେ ଦେଖିକିରି ହାତ ବାନ୍ଧିକିରି ବଇ ଯାଉଛନ୍, ହେନ୍ତା ସ୍ୱାର୍ଥୀ ଲୋକମାନକେ ଆପଣମାନେ ଆଗାମୀ ଦିନ ଥି MLA, MP ବନାବେ କାଁ? ହେଥିର୍ ଲାଗି ପରିବର୍ତ୍ତନର ସମୟ ଆଇଛେ। ଆପଣଙ୍କର ନେ ଗୁଟେ ବିକଳ୍ପ ଅଛେ, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ମତେ ଆପଣ ବିଧାୟକ ରୂପେ ନିର୍ବାଚିତ କରୁନ୍ ସଦର ବିଧାନସଭା କ୍ଷେତ୍ରନୁ, ଆଉ ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ଗୁଟେ ପରିବର୍ତ୍ତନ ଆନମା, ଆମର ସୁନ୍ଦରଗଡ଼କେ ଗୁଟେ ସୁନା ଭବିଷ୍ୟତ ଦେଇପାରମା ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ଫେର୍ କଥା ହେମା ଦର୍ଶକ ବନ୍ଧୁ। ଆପଣକେ ଯଦି କିଛି ଜାନବାର ଅଛେ, ନିଶ୍ଚିତ ଭାବରେ ମତେ କମେଣ୍ଟ କରୁନ୍। ମୋର୍ ଭିଡ଼ିଓ ସବୁ ଯଦି ପସନ୍ଦ ଲାଗୁଛେ, ହେଲେ ତାକେ ୟୁଟ୍ୟୁବରେ ଭିଡ଼ିଓକେ ଆଉ ଫେସବୁକ୍‌ର ଭିଡ଼ିଓକେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍, ଫେସବୁକ୍‌ରେ ବି ସେୟାର କରୁନ୍। ଆଉ ମୁଇଁ ଇଟା ଖାଲି କାହାକେ ମାନେ ସୁନ୍ଦରଗଡ଼ ଯେତ୍କି ଭୋଟର ଅଛନ୍, ମାନେ ଯେ ସେ ଯେନ୍ସି ଦଲର ସପୋର୍ଟର ହେଇଥାଉନ୍, ମୁଇଁ ସମସ୍ତଙ୍କେ ଅପିଲ କରୁଛେଁ ଦର୍ଶକ ବନ୍ଧୁ, ଯେ ଆମେ ସୁନ୍ଦରଗଡ଼ର ପରିବର୍ତ୍ତନ ଚାହୁଁ, ନିଶ୍ଚିତ ଭାବରେ ସୁନ୍ଦରଗଡ଼ର ବିକାଶ ଚାହୁଁ। ହେଥିର୍ ଲାଗି ଆପଣମାନେ ମାନେ ପାର୍ଟି, ବର୍ଣ୍ଣ, ଧର୍ମ ନିର୍ବିଶେଷରେ ମତେ ଆପଣ ନିର୍ବାଚିତ କରୁନ୍ ବିଧାୟକ ରୂପରେ, ନିଶ୍ଚିତ ଭାବରେ ଗୁଟେ ପରିବର୍ତ୍ତନ ଆସ୍ବା, ଏତ୍କି ମୁଇଁ ଆଶା କରୁଛେଁ ଦର୍ଶକ ବନ୍ଧୁ। ଆଉ ଏତ୍କି ବି ମୁଇଁ ଦୃଢ଼ୋକ୍ତି ପ୍ରକାଶ କରୁଛେଁ, ଯଦି ଆପଣମାନେ ମୋର୍ ସାଥ ଦେବେ, ନିଶ୍ଚିତ ଭାବରେ ଆମେ ପରିବର୍ତ୍ତନ ମିଶିକିରି ଆନିପାରମା। ଆଉ ଗୁଟେ କଥା, ମୁଖ୍ୟ କଥା ଯିବାର ଆଗରୁ କହୁଛେଁ ଯେ ନିର୍ବାଚନ ଲଢ଼ି କାଜେ ବି ମୋର୍ ପାଖରେ ପଇସା ନିନ, ଯେନ୍ତା କି ନମିନେସନ୍ କରି କାଜେ ବି ପଇସା ନିନ। ମୁଇଁ ବହୁତ ଲୋକକେ ବି ମାଗୁଛେଁ, ଅପିଲ କରୁଛେଁ, ଆପଣକେ ବି ଅନୁରୋଧ କରୁଛେଁ, ଫେର୍ ଆଉ ଥରେ ନିର୍ବାଚନ ଲଢ଼ବାର୍ ଲାଗି ଯଦି ଆପଣ ମତେ ଆର୍ଥିକ ରୂପରେ ସାହାଯ୍ୟ କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ମତେ ଯୋଗାଯୋଗ କରୁନ୍ ଦର୍ଶକ ବନ୍ଧୁ। ଆଉ ଯଦି ଆପଣ ଭୋଟ ବି ଦେଇ ନି ପାରନ୍, ଯଦି ଆପଣ ନୈତିକ ସମର୍ଥନ ବି ଦେଇକେ ଚାହୁଁଛନ୍, ନିଶ୍ଚିତ ଭାବରେ ମତେ ଫୋନ୍ କରିକିରି ମୋର୍ ସାହସ ବଢ଼ଉନ୍ ଦର୍ଶକ ବନ୍ଧୁ, ୟା ହ୍ୱାଟ୍ସଅପ୍ ମେସେଜ୍ ମାଧ୍ୟମରେ ଆପଣ ଶୁଭକାମନା ବି ଦେଇପାରବେ, ୟା ଇନଡାଇରେକ୍ଟଲି ଆପଣମାନେ ମୋର୍ ଭିଡ଼ିଓର ପ୍ରଚାର ପ୍ରସାର କରିକିରି ନିଶ୍ଚିତ ଭାବରେ ମତେ ସମର୍ଥନ ଜଣାଇ ପାରବେ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଯିବାର ଆଗରୁ ଫେର୍ କହେବି, ଯଦି ଆପଣମାନେ ମତେ ଚାହୁଁଛନ୍, ମତେ ସମର୍ଥନ କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ କରୁନ୍। ଆଜ୍ ଏତ୍କି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।